ଆଜ୍ଞା ନମସ୍କାର, ଆପଣଙ୍କର ପରିଚୟଟା ଦେବେ? ନମସ୍କାର, ମୋର୍ ନାଁ ଖୁସି, ମୁଇଁ ଝାରସୁଗୁଡ଼ାରୁ ବିଲଙ୍ଗ କରୁଛି। କାଣା କହେବାର୍ ଲାଗି ଚାହେଁବେ, ଆଜି LLB admission କରବାର୍ ଲାଗି ଯାଇଛନ୍, ତାର ଉପରେ କାଣା କାଣା ଆଗକୁ କାଣା ସାମ୍ନା କରବାର୍ କେ ପଡୁଛେ? LLB admission ଲାଗି ସାମ୍ନା ତ ବହୁତ ଜିନିଷ କରବାର୍ କେ ପଡିଛେ। ଫାର୍ଷ୍ଟଲି ଯଦି ମୁଇଁ ଆମର ଲୋକାଲ ଏରିଆରେ ମତେ ଯଦି ପଢବାର୍ ଅଛି ବେଲେ ମତେ ଫ୍ୟାମିଲିରୁ ଆଗ ପରମିସନ ଦରକାର ଥିଲା, କାଏଁ କି ମୁଇଁ ବାହାରେ ରହୁଥିଲି, 5 ଇୟର୍ସ ମୁଇଁ ସମ୍ବଲପୁରରେ ଥିଲି। ସେନେ ମୋର୍ ହିସାବରେ ମୁଇଁ ମୋର୍ କାମ କରିଛେ, ଆଉ ନିଜର ମୁଇଁ ମେଣ୍ଟେନ କରିଛେ, ମୁଇଁ ଘର ବି ଚଲେଇଛେ ସେଇ ହିସାବରେ, ମୋର୍ ଯେତ୍କି ଇନକମ୍ ଥିଲା ସେ ଭିତରେ। ଆଉ ଘରେ ଯେତେବେଲେ ପରମିସନ ନେଲା ବେଲକେ ଟ୍ରାନ୍ସଜେଣ୍ଡର କ୍ୟାଟେଗୋରୀରେ ପଢବାରଟା ବହୁତ ବଡ କଥା ହେ। ଆଉ ୱେଷ୍ଟର୍ଣ୍ଣ ଓଡ଼ିଶାରେ ପହଲା କରି ଯେହେତୁ ମୁଇଁ ଗୋଟେ ଟ୍ରାନ୍ସଜେଣ୍ଡରରେ ଆଡମିସନ କରବି ବେଲେ ଆଗକୁ ମୋର୍ ଫ୍ୟାମିଲି ବି ଏଟା କେବେ ନାଇଁ ଦେଖି, ତ ତାଙ୍କର ଲାଗି ଫାର୍ଷ୍ଟ ଇଟା ହେ। ବାହାରେ ତ ବହୁତ ହେଇଯାଏ ଏନ୍ତା ସବୁ ଜିନିଷ, ଲୋକାଲ ଏରିଆରେ ନାଇଁ ହେଇ ଆମର କେବେ, ଝାରସୁଗୁଡ଼ା ସମ୍ବଲପୁର ଲେଖେ ଏରିଆ ନାଇଁ ହେଇ କେବେ। ତ ଫାର୍ଷ୍ଟ ଟାଇମ୍ ମୁଇଁ ଗୋଟେ ଟ୍ରାନ୍ସଜେଣ୍ଡର ଯେ କି କାହାକେ ଖାତିର ନାଇଁ କରିକିନା, ମାନେ ଲୋକ୍ କାଣା କହେବେ ସେଟା ନାଇଁ ଭାବିକରି ମୁଇଁ ନିଜକେ ଆଗକେ ବଢାବାର୍ ଲାଗି ଆସିଛେ। କାଏଁ ଯେ ମୁଇଁ ଆଗକେ ବଢମି ହେଲେ କମ୍ୟୁନିଟିକେ ମୁଇଁ ଆଗକେ ବଢେଇ ପାରମି, ସେ ଚିନ୍ତାଧାରାରେ ମୁଇଁ ଆଜି ଆଡମିସନ ଲାଗି ଆସିଛେ। ପାଠ ପଢା ଟାଇମରେ କାଣା କାଣା ସମସ୍ୟା ଦେଖବାର୍ କେ ମିଳିଥିଲା? ପାଠ ପଢା ଟାଇମରେ, ପ୍ରିଭିୟସ ଟାଇମରେ ତ ମତେ ସମସ୍ୟା ଦେଖବାର୍ କେ ନାଇଁ ମିଲେ, କାଏଁ କି ମୁଇଁ ସେତେବେଳେ ନିଜେ କନଭର୍ଟ ନାଇଁ କରିଥାଇ। ଆଉ ମୁଇଁ ଜାନିକରି କନଭର୍ଟ ନାଇଁ କରିଥାଇ, କାଏଁ ଯେ ମୁଇଁ ଦେଖୁଥିଲି ଆଗରୁ ଏତ୍କି ବି ଟ୍ରାନ୍ସଜେଣ୍ଡର ଯେନ୍ମାନେ ଆଗରୁ କନଭର୍ଟ ହେଇଗଲେ, ସେମାନେ ଡେଭଲପ ଟିକେ ତାକୁ ସ୍ଲୋ ହେଇଯାଏସି। ତ ସେଥିର୍ ମୁଇଁ ନିଜକେ ନାଇଁ ଚେଞ୍ଜ କରିଥାଇ, ଏଥିର୍ ଲାଗି କି ମୁଇଁ ଆଗ ଭାବିଥିଲି କି ମିନିମମ୍ ମୋର୍ ଯେନ୍ଟା ମୋର୍ ରହେବା ମୋର୍ କ୍ୱାଲିଫିକେସନଟା ଗ୍ରାଜୁଏସନ ଆଟଲିଷ୍ଟ ମୁଇଁ କରି ପକାଲେ, ତାରପରେ ମତେ କନଭର୍ଟ ହେଇକରି ମୁଇଁ ପଢଲେ ବି ମୁଇଁ ଲୋକକୁ ଜବାବ ଦେଇ ପାରମି ବୋଲିକରି ଇଟା ମୁଇଁ ଭାବିକରି ତାରପରେ ମୁଇଁ ହେଥିର୍ କନଭର୍ଟ ନାଇଁ ହେଇଥାଇ। ଆଫ୍ଟର ଗ୍ରାଜୁଏସନ ମୁଇଁ ନିଜକେ କନଭର୍ଟ କରିଛେଁ। ଆଉ ମୁଇଁ ମୋର୍ ସ୍ୱଇଚ୍ଛାରେ କରିଛେଁ କନଭର୍ଟ, କାଏଁ କି ମୁଇଁ ସେତେବେଲେ କମ୍ଫର୍ଟେବଲ ଫିଲ୍ କରଲି। ପଶ୍ଚିମ ଓଡ଼ିଶାର ପ୍ରଥମ ଟ୍ରାନ୍ସଜେଣ୍ଡର ଆପଣ ଆଉ LLB କରୁଛନ୍, କେନ୍ତା ଲାଗୁଛେ? ଖୁସି ତ ବହୁତ ଲାଗୁଛେ, ଏଥିର୍ ଲାଗି କି ଆମର ପୂର୍ବ ଓଡ଼ିଶାରେ ଅଲରେଡି ଟ୍ରାନ୍ସଜେଣ୍ଡର ଆଡଭୋକେଟ ଅଛନ୍, ଦୁଇ ଜଣ ଅଲରେଡି ଅଛନ୍ ମୋର୍ ଜାନବାରେ। ଆଉ ମୁଇଁ ଥାର୍ଡ ହେମି, ଆଉ ସେଟା ୱେଷ୍ଟର୍ଣ୍ଣ ଓଡ଼ିଶାରୁ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟରୁ ବିଲଙ୍ଗ କରୁଛେଁ ମୁଇଁ। ତ ସେଥିର୍ ଲାଗି ୱେଷ୍ଟର୍ଣ୍ଣ ଓଡ଼ିଶାରେ ଯେତେ ବି ଆମର ସମସ୍ତେ ଟ୍ରାନ୍ସଜେଣ୍ଡର ଭାଇ ବହେନ ଅଛନ୍, ଅଲ୍ ଓଡ଼ିଶାରେ ଯେତେ ଆମର ଟ୍ରାନ୍ସଜେଣ୍ଡର ଭାଇ ବହେନ ଅଛନ୍, ତାର ସାଙ୍ଗେ ଆମର ସମାଜ ଯେତେ ଲୋକ ଅଛନ୍, ଆମର ସ୍ପେଶାଲି ୱେଷ୍ଟର୍ଣ୍ଣ ଓଡ଼ିଶାର ସବୁ ଭାଇମାନଙ୍କୁ, ଦାଦାମାନେ କହିଦେବାର ଲାଗି ମୁଇଁ ଚାହେମି କି ଟିକେ ଆମକୁ ସପୋର୍ଟ କର, ଆମେ ଜରୁର ଆଗକେ ବଢ଼ମୁ ଆର୍ ବହୁତ ଭଲ ଭଲ କାମ କରିକି ଦେଖାମୁ। ପରିବାରର ସପୋର୍ଟ ମିଳିଥିଲା କେଁ? ପରିବାରକେ ଆକ୍ଚୁଆଲି ମୁଇଁ ଜଣେଇ ନାଇଁ ଥାଇ, କାଏଁ କି ପରିବାରରେ ସେନ୍ତା କେହି ନାଇଁ ନ। ମୋର୍ ମାଙ୍କର ଏଜ୍ 65 ହେଲାନ, ତାଙ୍କର ଏଜ୍ ବହୁତ ବେଶୀ ହେଲାନ, ତାଙ୍କୁ ଇ ଜିନିଷଟା ବତାଲା ବେଲକେ ସେ କେନ୍ ହିସାବରେ ସେ ନେବେ, ତାଙ୍କୁ କିଛି ଅସୁବିଧା ନାଇଁ ହଉ କି ତାଙ୍କର ଦେହ ପ୍ରତି କିଛି ବିପଦ ନାଇଁ ହଉ ବୋଲିକରି। ବହୁତ ମା ମାନେ ଭାବି ଦେସନ୍ ନା କି ଛୁଆ ଏନ୍ତା ହେଇଗଲା, ସେ ଡିପ୍ରେସନରେ ପଲେଇ ଯାଏସନ୍। ତ ସେଥିର୍ଲାଗି ମୁଇଁ ନାଇଁ ଚାହୁଁଥେ କି ମୋର୍ ଲାଗି ମୋର୍ ମା କଷ୍ଟ ପାଅନ୍ ବୋଲିକି ମୁଇଁ ନାଇଁ କହୁଥେ। ବାକି ଏବେ ଆଡମିସନ ହେବା, ଆଉ ତାପରେ ମୁଇଁ ଆଉ ତ ଲୁଚିକି ନାଇଁ ରହିପାରେ, ଯେତେ ବର୍ଷ ରହିଲି ରହିଲି, ତାରପରେ ତ ଆସବାର ସେ ସାମ୍ନାରେ ବୋଲିକି ମାଙ୍କୁ ବୁଝାଲି। ମୋର୍ ଦିଦି ମତେ ବହୁତ ସପୋର୍ଟ କରଲେ, ମୋର୍ ମା ସପୋର୍ଟ କରିଛନ୍, ହେଲା। ସପୋର୍ଟ କରଲା ପରେ ହିଁ ମୁଇଁ ଆଜି ଆଗକେ ବଢିଛେଁ। ବାକି ଯେନ୍ ମାନେ ମତେ ସପୋର୍ଟ କରିଛନ୍, ମୋର୍ ମା, ମୋର୍ ଦିଦି, ମୋର୍ ଗୁରୁ। ମୋର୍ ଗୁରୁ ତ ଅଲରେଡି ଷ୍ଟ୍ରଙ୍ଗ ଅଛନ୍, ସମ୍ବଲପୁରରେ ସେ ରହେସନ୍। ବାକି ମୋର୍ ମା, ମୋର୍ ଦିଦି ଯେହେତୁ ଝାରସୁଗୁଡ଼ା ରହେସନ୍, ତାକୁ ବହୁତ ଲୋକ ଏବେ ବି କହୁଛନ୍, ତୋର୍ ଭାଇ ଏନ୍ତା କିନ୍ନର ହେଇଗଲା ବୋଲିକରି ତାକୁ ତାନା ଦଉଛନ୍, ସେଟା ମତେ ବହୁତ ଦୁଃଖ ଲାଗ୍ସି। ଆଉ ମୁଇଁ ତାଙ୍କୁ ବି ରିକ୍ୱେଷ୍ଟ କରମି କି ମୋର୍ ପରିବାର ଲୋକକୁ କିଛି ନାଇଁ କହ, ତମକୁ ଯଦି କାଣା କହେବାର ଥିଲେ ମତେ କହ, ମୁଇଁ ଯଦି ଭୁଲ କରିଛେଁ ମୁଇଁ କ୍ଷମା ମାଙ୍ଗମି, ଯଦି ମତେ ଲାଗ୍ବା କି ମୋର୍ ଭୁଲ ଅଛେ। ବାକି ମତେ ନାଇଁ ଲାଗ୍ବା କି ଗୁଟେ ଟ୍ରାନ୍ସଜେଣ୍ଡର ପର୍ସନକେ ପଢବାର ଅଧିକାର ନାଇଁ ନ, କି କିଛି ସମାଜରେ ଭଲ କାମ କରବାର ଅଧିକାର ନାଇଁ ନ। ଖାଲି ଟ୍ରାନ୍ସଜେଣ୍ଡର କନଭର୍ଟ ହେଲି ବୋଲିକରି ଯଦି ଆପଣଙ୍କୁ ଲାଗୁଛେ ଭୁଲ କରିଛେ, ବେଲେ ମୋର୍ ନଜରେ ଏଟା ଭୁଲ ନୁହେଁ। ଆପଣ ନଜରେ ଯଦି ଭୁଲ ହେଇଥିଲେ ଆପଣ ହେଟା ନିଜେ ଭୁଲ ନା, ମୋର୍ ଭାବନା ସେଟା। କେବେ ଭେଦଭାବର ସାମ୍ନା କରବାର କେ ପଡିଛେ କି? ଆମର ସମାଜ କେନ୍ତା ଦେଖେ ଟ୍ରାନ୍ସଜେଣ୍ଡର ଲୋକମାନଙ୍କୁ? ଜଣଙ୍କର ଲାଗି ମୁଇଁ ସମସ୍ତଙ୍କୁ ଦୋଷ ଦେଇ ନାଇଁ ପାରେ। କିଛିଟା ଲୋକ ଅଛନ୍ ଯେନ୍ ମାନେ ବହୁତ ସପୋର୍ଟ କରସନ୍, କିଛିଟା ଅଛନ୍ ଯେନ୍ ମାନେ, ମାନେ ଖରାପ ନଜର ଦେଖସନ୍। ତ ସମାଜରେ ସବୁ ଟାଇପର ଲୋକ ଅଛନ୍, ବହୁତ ଲୋକ ସପୋର୍ଟ ବି କରସନ୍, ବହୁତ ଲୋକ ଘୃଣା ଭାବରେ ବି ଦେଖସନ୍, ଲେକିନ୍ ସପୋର୍ଟ କରବାର ସଂଖ୍ୟା କମ୍ ଆଉ ଘୃଣା କରବାର ସଂଖ୍ୟା ବେଶୀ ଅଛି ଏଇ ଟାଇମରେ। LLB ପରେ ଆଉ ଆଗକେ କାଣା ଯୋଜନା ରହିଛେ, କାଣା କରବେ ବୋଲି? LLB ପରେ ମୁଇଁ ତାରପରେ ଦେଖିକରି ଆମର ଲୋକାଲିଟିରେ ବା କେସି ଭଲ୍ ଆମର ଆଡଭୋକେଟ ପାଖେ ମୁଇଁ ପ୍ରାକ୍ଟିସ କରବାର ଚାହେମି। ଆଉ ପ୍ରାକ୍ଟିସ ପରେ ସେ ଭିତରେ ହିଁ ମୁଇଁ ଚେଷ୍ଟା କରମି କି ଆମର ସମାଜ କେନ୍ତା ମୁଇଁ ଆଗକେ ବଢ଼ାମି। କାଏଁ ଯେ ସରକାର ତ ସବୁ ସମାଜକେ ସାଥ ଦଉଛେ, ଆମର ଟ୍ରାନ୍ସଜେଣ୍ଡର ସମାଜକେ, କିନ୍ନର ସମାଜକେ ସେ ସରକାରଙ୍କର ଧ୍ୟାନରେ ନାଇଁ ଆସବାର ବୋଧେ କି ନାଇଁ ସେ ଚାହେବାର କି କାଣା ମୁଇଁ କହି ନାଇଁ ପାରେ, ଲେକିନ୍ ମୁଇଁ ସଦାବେଲେ ବିନମ୍ର ଅନୁରୋଧ କରମି ସରକାରକୁ, ଆମର ଝାରସୁଗୁଡ଼ା MLAକୁ, ଆମର ସମ୍ବଲପୁର ଆମର ଯେତ୍କି ବି ଅଛନ୍ ଆମର ପଲିଟିକାଲ ଲାଇନରେ ତାଙ୍କୁ ବି କହେମି, ଯେତ୍କି ବି ନେତା ରାଜନେତା ଯେତେ ବି ଆଡମିନିଷ୍ଟ୍ରେସନ ବି ଅଛନ୍ ଆମର ଝାରସୁଗୁଡ଼ା ତାଙ୍କୁ ବି କହେମି, ଆମର କଲେକ୍ଟର ସାର୍କୁ ବି କହେମି କି ଟ୍ରାନ୍ସଜେଣ୍ଡରଙ୍କର ପ୍ରତି ଟିକେ ଆମକୁ ସାଥ ଦଉନ୍, ଟିକେ ସପୋର୍ଟ କରୁନ୍, ଆମେ ଆଗକେ ଆସ୍ମୁ ଆର୍ ଆମର ପରେ ଆହୁରି ବହୁତ ଛୁଆ ଆଗକେ ଆସ୍ବେ, ଭଲ୍ କାମ କରିକି ଦେଖାବେ, ହେଲା, ଏତ୍କି ଆମର ସରକାରକୁ ତ ଇଟା ଅନୁରୋଧ କଲେ, ଯେନ୍ ମାନେ ଟ୍ରାନ୍ସଜେଣ୍ଡର ମାନେ ପଢବାର୍ ଲାଗି ଚାହୁଁଛନ୍, ତାଙ୍କେ କାଣା କରବାର୍ ଲାଗି ଚାହୁଁଛନ୍? ଯେନ୍ ଟ୍ରାନ୍ସଜେଣ୍ଡର ମାନେ ପଢବାର୍ ଲାଗି ଚାହୁଁଛନ୍, ସେମାନେ ଯଦି ଅଧାରେ ପାଠ ପଢା ଛାଡି ଦେଇଛନ୍, ସେ ପଢି ପାରବେ, ଲେକିନ୍ ତାଙ୍କର ମେନ୍ ପ୍ରୋବ୍ଲେମ ହେଇଗଲା ତାଙ୍କର ଫାଇନାନ୍ସିଆଲି ପ୍ରୋବ୍ଲେମ ରହେସି। ତାଙ୍କୁ କିଏ ଫାଇନାନ୍ସିଆଲି ସପୋର୍ଟ କରବା ଯେ ସେ ଆଗକେ ପଢବେ, ସେଥିର୍ ପ୍ରତି ସରକାର କେହି ତାଙ୍କର ସାଙ୍ଗେ ଯାଇକରି ଭେଟ ହେବାର କଥା, ଭେଟ ହେଇକରି ତାଙ୍କର ପ୍ରୋବ୍ଲେମ ବୁଝିକରି ତାପରେ ତାଙ୍କୁ କହବାର କଥା କି ନାଇଁ, ତମର ପ୍ରୋବ୍ଲେମରେ ଯଦି ଆମେ ଠିଆ ହେଇପାରମୁ, ତମେ କିଛି ଭଲ କର କହିଲେ ତାରପରେ ସେ କରିପାରବେ। ନାଇହେଲେ ସେ ଯଦି ଫାଇନାନ୍ସିଆଲି ଷ୍ଟ୍ରଙ୍ଗ ହିଁ ନାଇଁ ନ, ସେ ଯଦି ନିଜକେ କମାବାର ଖାଇବାର ଲାଗି ସେ ଯଦି ଡେଲି ସଂଘର୍ଷ କରବାର ବେଲେ ପାଠ କେନ୍ତା ପଢବେ? କେହି ଇଟା କରି ନା ପାରେନ୍। କହବାର୍ ଲାଗି ସବୁ ସୁନ୍ଦର ଦିଖସି। ରିଏଲ ଲାଇଫରେ ମୁଇଁ ତାଙ୍କର ଭିତରୁ ଜଣେ ଆସିଛେ, ମୁଇଁ ଫିଲ୍ କରସି, ଯଦି ଆମେ କମାବାର ଖାଇବାର ଯଦି ଟାଇମ କେ ଦେଇଦେମା, ବେଲେ ଆମେ ପଢମା କେତେବେଲେ? ଆଜି ଖୁସି, ଟ୍ରାନ୍ସଜେଣ୍ଡର ହିସାବରେ ପ୍ରଥମ ଥର ଆମ କଲେଜକୁ ଆସିଛନ୍ତି। ଆମେ ବି ଆଗରୁ ଟ୍ରାନ୍ସଜେଣ୍ଡର ମାନଙ୍କର ଆଡମିସନ ଏଠୁ ନେଇନାହୁଁ, ତାଙ୍କୁ ନୂଆ କରିକିନା ଆଡମିସନ ନେଇକିନା ଆମର ବି କଲେଜ ଗୋଟେ ଟ୍ରାନ୍ସଜେଣ୍ଡରକୁ ପାଇବ। ଆଉ ମୁଁ ତାଙ୍କର ଉତ୍ତରୋତ୍ତର କାମନା ପାଇଁ ଇଏ କରୁଛି କି ସେ ଭଲ ଆଡଭୋକେଟ ହେଇକିନା ତାଙ୍କର କ'ଣ କି ଲୋକମାନଙ୍କର ଜଷ୍ଟିସ ପାଇଁ ଫାଇଟ୍ କରନ୍ତୁ। ଯେତେବେଲେ ସେ ଟ୍ରାନ୍ସଜେଣ୍ଡର ହିସାବରେ ଗୋଟେ ଆସିଛନ୍, ତାଙ୍କର ତ ଇଏଟା ପ୍ରୋବ୍ଲେମଟା ଥିବ ଆମର ଇଏରେ, କାହିଁକି ଏଇ ସୋସାଇଟିରେ ତ ତାଙ୍କରକୁ ଯେମିତି ଇଏରେ ଇଏ କରାହଉଛି, ସେଇ ହିସାବରେ ତାଙ୍କର ଇଏଟା ସେ ମେହନତ କରିକିନା ଏଲଏଲବି ଡିଗ୍ରୀଟା ପାସ୍ କରୁନ୍, ତାପରେ ଯାଇକିନା କାଣା କି ଫ୍ୟୁଚରରେ ଯେମିତି ହେଲେ କେନ୍ କୋର୍ଟରେ ପ୍ରାସିକ୍ୟୁଟ ତାଙ୍କର ଟ୍ରାନ୍ସଜେଣ୍ଡର ମାନଙ୍କର ପାଇଁ କି ଜେନେରାଲ ପବ୍ଲିକ ପାଇଁ ବି କିଛି ଗୋଟେ ଭଲ କରିକିନା ତାଙ୍କର ନାଁଟାକୁ ସେ ଇଏ କରନ୍ତୁ, ବାପା ମାଙ୍କ ନାଁକୁ ଇଏ କରନ୍ତୁ, ଯେମିତିକି ସେ ତାଙ୍କର ବାପା ମା ବି ଖୁସି ହେବେ କି ଗୋଟେ ଟ୍ରାନ୍ସଜେଣ୍ଡର ହେଇକିନା ବି ସେ ଆମର ପାଇଁ କିଛି ଗୋଟେ କରିକିନା ଗଲା କହିକିନା ଗୋଟେ ଇଏଟେ ରହିବ, ଉଦାହରଣ ରହିବ। ନାଇଁ, ଏଠି ସବୁ ବର୍ଷ ତିନିଟା, ଚାରିଟା, ପାଞ୍ଚଟା ପିଲା କ'ଣ କି ଇଏରେ ପଢୁଛନ୍ତି, ହେଲା। ଏମାନଙ୍କର ଫାଇନାନ୍ସିଆଲ ଇଏ ନାହିଁ, ତାଙ୍କୁ ଆମ ଯଥା ସମ୍ଭବ ଫି ଇଏ କରିକିନା ଆମେ ତାଙ୍କୁ ପଢଉଛୁ, ହେଲା। ସେ ତ ଗୋଟେ ଇଏ ହିସାବରେ ଅଛନ୍ତି ବୋଲେ ତାଙ୍କ ପାଇଁ ଆମ ପାଇଁ କଲେଜର ପାଇଁ ବି ଗୋଟେ ଖୁସି ହବ କି ସେ ଟ୍ରାନ୍ସଜେଣ୍ଡର ହିସାବରେ ଜଣେ ଆସିକିନା ଯେ ଆମର କଲେଜରେ ପାଠ ପଢିଲେ ଆଉ ପ୍ରଥମ ଇଏ କରିକିନା ଖୁସି ବାହାରିକିନା ଗୋଟେ ଆଡଭୋକେଟ ହେବେ, ସେଥିପାଇଁ ଆମେ ବହୁତ ଖୁସି।